ଟୁଲ୍ ବା ଟୁଲ୍, ନାନା ଟୁଲ୍ ଦେ। ନନି ନାନା ଟୁଲୁଛେ ନା ବେଟା। ନନି ନାନା ଟୁଲୁଛେ। ନାନା, ନାନା। ନାନା ତ ନାନା। ନାନା। ଏଟାକେ ଶାଗ କହେସନ୍, ବହଲ୍ ଶାଗ୍। ଶାଗ ତ ବହଲ୍ ଶାଗ୍ କହ ତ ବେଟା। ବହଲ୍ ଶାଗ୍ କହେସନ୍। ବହଲ୍ ଶାଗ। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ମୁଇଁ ସୌଭାଗିନୀ ଆପଣମାନଙ୍କୁ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଶୋଭା ଏନ୍.କେ ସମ୍ବଲପୁରୀ ଭ୍ଲଗ୍ସରେ। ଆପଣମାନେ ସମସ୍ତେ କେନ୍ତା କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ ଆଉ ଆମେ ବି ଭଲ୍ ଅଛୁଁ। ତ ଆଜି ମୁଇଁ ଆପଣମାନଙ୍କୁ ଗୁଟେ ନୂଆ ଜିନିଷଟେ ଦେଖାବି। ଏଇଟା ଦେଖିପାରୁଥିବେ, ଏଟାକେ କହେସନ୍ ବହଲ୍ ଶାଗ୍। ତ ଆଜି ମୁଇଁ ସେ ବହଲ୍ ଶାଗ୍ର ରେସିପି ଆପଣମାନଙ୍କୁ ଦେଖାବି। ତ ହେଥିର୍ଲାଗି ମୁଇଁ ଆପଣମାନଙ୍କୁ କହି ରଖୁଛେଁ ଯେ ମୋର୍ ଭିଡ଼ିଓକେ ଏଣ୍ଡ ତକ ଦେଖିବେ ଆଉ ଭିଡ଼ିଓ କେନ୍ତା ଲାଗ୍ବା କମେଣ୍ଟରେ ନିଶ୍ଚୟ କହେବେ। ଆଉ ଯିଏ ନୂଆ କରି ମୋର୍ ଚ୍ୟାନେଲ୍କେ ଦେଖୁଛନ୍, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ପାଖେ ଯେନ୍ ଅଲ୍ ବେଲ୍ ଆଇକନ୍ ବାହାରବା, ତାକେ ପ୍ରେସ୍ କରିଦେବେ। ତ କଣ୍ଟିନ୍ୟୁ ରହୁନ୍ ଆଉ ଦେଖୁନ୍ ମୋର୍ ଆଜିର୍ ଭିଡ଼ିଓଟା। ତ ଏଇଟା ସକାଲ 9 ବଜିଗଲାନ। ଏଇଟା ଆମର୍ ବାବୁ ମୋର୍ କକା ଶ୍ୱଶୁର୍ ଘରର୍ ଆନି ଦେଇଛନ୍ ଏଇଟା ବହଲ୍ ଶାଗ୍, କାଟି କରି, ମାନେ ବହୁତେ କାଟଲେ, ମାନେ ଗୁଟେ ଅଘରିଆ ଘରଟା ବେଲେ ସମସ୍ତଙ୍କୁ ବାଣ୍ଟିଲେ। ବେଲେ ଏଇଟା ବାବୁ ଫେର୍ ଆନିଛନ୍ ଆମର୍ ଲାଗି ଟିକେ, ବେଲେ ଏଇଟା ମୁଇଁ ତୁଲବି ଆଉ ଏଟାକେ ରାନ୍ଧମା। ଏଇଟା ଦେଖ, ଏଥିର ଏଇଟା ମଞ୍ଜି ଅଛେ ଆଉ ପତର୍। ମଞ୍ଜି ବେଲେ ଏଇଟା ଫୁଲ୍ ହେସି, ଏଟାକେ ରାନ୍ଧସନ୍ ଫୁଲ୍ଟାକେ ଆଉ ପତର୍ଟାକେ। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଦେଖୁନ୍। ଇଟା ଦେଖ ବହଲ୍ ଶାଗ୍, ଇଟା ତାର୍ ଡାଲ୍ ଡୁଲା ସହେତେ ଆନିଛନ୍ ଆମର୍ ବାବୁ, ମୋର୍ କକା ଶ୍ୱଶୁରର ପୁଅ। ସେ ଚଘିଥିଲେ, ଜଣକର୍ ଗଛେ ଚଘିଥିଲେ କହନ, ବଡ଼୍ ବଡ଼୍ ଗଛ୍ ହେସି। ବେଲେ ଗୁଟେ ଅଘରିଆ ଘରର୍ ଆଏ, ସେ କାକା ନ ନିଜେ ଡାକଲେ ଆଉ କହେଲେ, "ଚଘବୁ ବାବୁ, କାଟିଦେବୁ ଡାଲ୍ ଯୁଡ଼େ" କହେଲେ। ବେଲେ ସେ କାଟଲେ ଆଉ ଲାଷ୍ଟ ନେ ଇଟା ବଲିଥିଲା ବୋଧେ, ବେଲେ ଆନଲେ ଆମର୍ ଘରର୍ ଲାଗି ଆଉ "ନିଅ ଗୋ ବହୁ, ରାନ୍ଧବ" କହେଲେ, ବେଲେ ହଁ କହେଲି। ଏଟା ଆମର୍ ବାଛୁମେ ମଡ଼େଇ ଦେଇଛନ୍, ବେଲେ ହେଟା ମୁଇଁ ତୁଲୁଛେଁ। ଏଟା ଦେଖ, ଇତାର୍ ମୁଇଁ ଯେନ୍ ତୁଲୁଛେଁ ହେଟା କଢ଼ୋ କଢ଼ୋ ଆଏ, ଫୁଲ୍ ଫୁଟ୍ସି ସେଟା। ଆର୍ ସେ ତାର୍ ସାଙ୍ଗେ ସାଙ୍ଗେ ଇତାର୍ ପତର୍ ବି ରାନ୍ଧସନ୍, କଅଁଲି କଅଁଲି ପତର୍ ଯେନ୍ ଥିସି। ଆଉ ମୁଇଁ ଯେନ୍ଟା ଛାଡ଼ି ଦଉଛେଁ ହେଟା ବୁଢ଼ା ବୁଢ଼ା ପତର୍ ଆଏ, ହେଥିର୍ଲାଗି ମୁଇଁ ହେଟା ଛାଡ଼ି ଦଉଛେଁ। ସେଟା ରାନ୍ଧି ନି ହୁଏ। ତ ଇ ବହଲ୍ ଶାଗ୍ କିନି ବହୁତ୍ ବଢ଼ିଆଁ ଲାଗ୍ସି ଖାଏବାର୍ ଲାଗି। ମାନେ ବାଇଗନ୍ ପାତଲ୍ଘଣ୍ଟା ପଡ଼ିଥିବା, ବରି ଟିକେ ପଡ଼ିଥିବା, ବହୁତ୍ ଟେଷ୍ଟ ଲାଗ୍ସି। ଏଇଟା ମୁଇଁ ତୁଲୁଛେଁ, ଇଟାକେ ରାନ୍ଧମା। ମୁଇଁ ତ ଇଠାନେ ପହେଲା କରି ବହଲ୍ ଶାଗ୍ ଖାଇଲି, ବନ୍ଦପାଲି ଗାଁନେ। ବନ୍ଦପାଲି ନେ କିନି ବହୁତ୍ ଗଛ୍ ଅଛେ, ଗାଁନେ କା ସବୁଆଡ଼େ ଅଛେ, ସମସ୍ତେ ଖାଏସନ୍। ଆମର୍ ଚାନ୍ଦିପୋଷ୍ ନେ ତ ମୁଇଁ କେଭେ ଦେଖିନି ବହଲ୍ ଶାଗ୍, ବହଲ୍ ଶାଗ୍ ଅଛେ କି ନି ଯେ କି ଜାନିଛେ। ତ ମୁଇଁ ହେଥିର୍ ଲାଗି ପଚରଉଛେଁ ମୋର୍ ଯେତ୍କି ଚାନ୍ଦିପୋଷ୍ର ଦଦା ନାନୀ ମାନେ ଅଛନ୍, ମୋର୍ ସବକେ, ଯିଏ ଯିଏ ମୋର୍ ଭିଡ଼ିଓ ଦେଖୁଛନ୍, ପ୍ଲିଜ୍ କମେଣ୍ଟରେ କହେବେ ଯେ ଆମର୍ ଚାନ୍ଦିପୋଷ୍ ନେ ଅଛେ କି ନି ନ ବହଲ୍ ଶାଗ୍, ଆଉ ତମେ ମାନେ ବି ସମସ୍ତେ ଖାଇଛ କି ନି ବି ମତେ କମେଣ୍ଟରେ କହେବ। ଆଉ ମୁଇଁ ଖାଇଛେଁ ବହଲ୍ ଶାଗ୍, ବହୁତ୍ ବଢ଼ିଆଁ ଲାଗ୍ସି। ଯିଏ ଖାଏବାର୍ ଲାଗି ଚାହୁଁଛ ବେଲେ, ମତେ ଫୋନ୍ କରବ ଆଉ ଆସ୍ବ ନାହେଲେ ନେଇକେ ବହଲ୍ ଶାଗ୍। ତ ବହୁତ୍ ବଢ଼ିଆଁ ଲାଗ୍ସି ବହଲ୍ ଶାଗ୍। ଆଉ ଇଟାକେ ବରି, ବାଇଗନ୍, ପାତଲ୍ଘଣ୍ଟା, ଏସବୁ ଦେଇକିରି ରାନ୍ଧସନ୍। କିନ୍ତୁ ମୋର୍ ପାଖେ ଆଜକା କିନି ବାଇଗନ୍ ନିନ। କାଏଲ୍ ଶନିବାର୍ ବଜାର୍ ଥିଲା, କିନ୍ତୁ ବର୍ଷା ହଉଥିଲା ଯେ ତାର୍ ବାପା ଯାଇନି ବଜାର୍। ଖାଲି ପାତଲ୍ଘଣ୍ଟା ଅଛେ, ପାତଲ୍ଘଣ୍ଟା ଆଉ ବରି ଦେଇକିରି ରାନ୍ଧମା। ତ ଦେଖ, ମୁଇଁ ଇଟା କେନ୍ତା ତୁଲୁଛେଁ ଶାଗ୍କେ ବାଛି ବାଛିକିରି ସବୁ। ଆଉ ଇଟାକେ ଶାଗ୍କେ ତୁଲି ସାରଲା ପରେ ଇହାଦେ ମୁଇଁ ଦେଖ ଇଟା କୁଲାନିକେ ଆନି ପକାଲି। ଆଉ ଇଥିନୁ ଇଟା ଯେନ୍ ପତର୍ ଗୁରା ଅଛେ, ଏଟା ତ ସବୁ ବଡ଼୍ ବଡ଼୍ ଢେଣ୍ଟା ବି ମୁଇଁ ତୁଲି ପକେଇଛେଁ, ବେଲେ ଇଟାକେ କାଟିଦେସିଁ ଆଉ ଧୁଇ ଧୁଆକିରି ଇଟାକେ କଢ଼େଇରେ ବସେଇଦେମା, ସିଝାମା। ଇଟାକେ ସିଝେଇ ଲାଗ୍ବା ଆଉ ତାର୍ ପାଏନ୍ ପକେଇ ଲାଗ୍ସି, ହେଥିଲାଗି ମୁଇଁ ଇଟାକେ କାଟି ପକାସିଁ। ଆଉ କାଟି ପକାଲି ଆଉ ଦେଖ, ଏଇଟା ମୁଇଁ କଢ଼େଇରେ ପାଏନ୍ ଗରମ୍ କରିଦେଇଛେଁ। ଏଇଟା ଶାଗ୍କେ ସଫା କରି ଧୁଇକିରି କଢ଼େଇରେ ଏଇଟା ପକେଇ ଦଉଛେଁ। କଢ଼େଇଥି ପାଏନ୍ ଦେଇଥିଲି, କାଏଁଯେ ବେଲେ ସେ ପାଏନ୍କେ ପକେଇକେ ଲାଗ୍ବା ନା, ବେଲେ ହେଥିଲାଗି ପାଏନ୍ ଦେଇକିରି ସିଝେଇକେ ଲାଗ୍ସି। ବେଲେ ଏଇଟା ପାଏନ୍ ଦେଇ ଦେଇଛେଁ। ଆଉ ଇ ଫୁଲ୍ଟା ନା, ଧୁଇଲା ବେଲେ ଅଧିକାଂଶ ରହିଯିସି ତଲେ, ବେଲେ ରହିଯାଇଥିଲା ବେଲେ ଇଟା ମୁଇଁ ଛାନି ଛାନି ଦଉଥିଲି। ଏଇଟା ଦେଖ, କଢ଼ୋ କଢ଼ୋଟା ଦେଖବ ବେଲେ ଗୁଟେ କେନ୍ତା ଲାଗ୍ସି, କିନ୍ତୁ ଖାଇଲା ବେଲେ ବହୁତ ବଢ଼ିଆଁ ଲାଗ୍ସି ଶାଗ୍ଟା। ଆପଣମାନେ ଖାଇ ଦେଖ୍ବେ, କାହାର୍ କାହାର୍ ଗାଁନେ ଅଛେ କି ନିନ ଯେ ତ ମୁଇଁ କହି ନି ପାରେ। ମୁଇଁ ଯେନ୍ତା କହୁଛେଁ, ଆମର୍ ଚାନ୍ଦିପୋଷ୍ନେ ତ ନିନ, ମତେ ଯାହା ଲାଗୁଛେ, କିନ୍ତୁ ଇନେ ମୁଇଁ ଖାଇଲି, ବହୁତ ବଢ଼ିଆଁ ଲାଗ୍ସି। ମୁଇଁ ଆଗରୁ ବି ଥରେ ରାନ୍ଧିଛେନ 2 ଦିନ୍ ଆଗର୍ନୁ, କିନ୍ତୁ ସେଦିନ କିନି ମୋର୍ ଫୋନ୍ ଚାର୍ଜ ନି ଥାଇ ବୋଲି ମୁଇଁ ଭିଡ଼ିଓ ବନେଇ ନି ପାରଲି, ବର୍ଷା ଲାଗି। ବର୍ଷା ହଉଛେ ନା ଏଇଟା 4-5 ଦିନ୍ ହେଲାନ, ବେଲେ ଭିଡ଼ିଓ ନି ବନେଇ। ତ ଆଜିର୍ ଭିଡ଼ିଓରେ ଦେଖଉଛେଁ। ହେଦିନ ମୁଇଁ ବାଇଗନ୍ ବି ଦେଇଥିଲି, ବାଇଗନ୍ ଥିଲା ମୋର୍ ପାଖେ। ଆଜକା ବାଇଗନ୍ ନିନ ବେଲେ ମୁଇଁ ବାଇଗନ୍ ନି ଦେଇ, ହେନ୍ତା ରାନ୍ଧୁଛେଁ, ନାହେଲେ ଇନେ ବାଇଗନ୍ ପକେଇଥିତି ଆଉ ସିଝେଇଥିତି। ଏଇଟା ଆଜି ବିନା ବାଇଗନ୍ରେ ରାନ୍ଧମା। ତ ଦେଖ, ମୁଇଁ କେନ୍ତା ରାନ୍ଧୁଛେଁ। ଏଟାକେ ଖାପି ଦଉଛେଁ, ଏଇଟା ସିଝିଯିବା ପୁରା। ନିଆଁ ଜୋର୍ ଜୋର୍ ସେ ଜଲବା, ଜୋର୍ ସେ ବେଲେ ଯେନ୍ତା ବଲକବା ଲେଖେ କହନ, ଖବଲୁ ଖବଲୁ ବଲକବା ହେଲେ କାଣା ଝଟ୍ ସିଝିବା। ଏଇଟା ସିଝିଗଲା ପରେ ଏଟାକେ ଆମେ ରାନ୍ଧମା। ତ ଦେଖ, ଏଇଟା ସିଝିଗଲା, ପାଏନ୍ ବି ଅଣ୍ଟିଗଲା କେତେ। ଯେତ୍କି ପାଏନ୍ ବଲିଛେ ଏଟାକେ ଛାନିଦେମା ଆଉ ଶାଗ୍କେ ଅଲଗାନେ କାଢ଼ିଦେମା। ତ ଫୋନ୍ ଧରିକିରି ତ ହଏନି, ହେଲେ ମୁଇଁ ଉତରେ ପକଉଛେଁ, ଫୋନ୍କେ ସାଇଡ଼୍ କରିକିରି ଏଟାକେ ଛାନି ପକାସି ଆଉ ସେନୁ ରାନ୍ଧମା। ତ ଇଟା ଦେଖ, ମୁଇଁ ଛାନି ପକାଲି ଶାଗ୍କେ, ଆଉ ସେଥି ପକାବାର୍ ଲାଗି ଇଟା ଦେଖ, ପାତଲ୍ ଘଣ୍ଟା କାଟିଛେଁ, ଆଉ ଏଟା ବରିକେ ଚିଟକି ଦେଇଛେଁ ଛୋଟ୍ ଛୋଟ୍ କରି। ଲେସୁନ୍ ଦେବି ଆଉ କଞ୍ଚା ମର୍ଚିରେ ଦେବି। ଆଉ ପିଆଜ୍ଟା ସୋଜ୍ ବେଲେ ଇଟା କୁବି ଭାଜ୍ଲି ବେଲେ ପିଆଜ୍ଟା କାଟିଥିଲି, ବନ୍ଧା କୁବି ଥି ଲଗେଇଥିଲି ବେଲେ ଇଟା ଫାଲେ ରହିଯାଇଛେ, ଏଟା ନି ଦେଇ, ଖାଲି ଲେସୁନ୍ ଦେଇଛେଁ। ଏଟା ଦେଖ, ତେଲ୍ ଗରମ୍ ହେଇଗଲାନ, ହେଲେ ଏଥି ପକାମା। ମୁଇଁ ନା ନନିକେ ପାଖରି ଥିଲି ବେଲେ ସେ ମୋବାଇଲଟା ହଲେଇ ଦଉଥିଲା ବେଲେ ହେଥିଲାଗି ହଲି ଯାଉଛେ। ସେ ସବୁବେଲେ ମୋର୍ ପାଖେ ପାଖରି ହେଇଥିସି ସକାଲ୍ ବେଲଟା। ବାଇଚାନ୍ସ ହେନ୍ତା ଖେଲ୍ବା ହେଲେ ଖେଲ୍ବା, ନାହେଲେ ତାର୍ ମନ୍ ଲାଗିଥିଲେ ଖେଲୁଥିସି, ନାହେଲେ ଉଲେଇ ହେଇଥିବା ସବୁବେଲେ। ଏଟା ମୁଇଁ ସୋର୍ଷୋ ପକେଇଦେଲି ଆଉ କଞ୍ଚା ମର୍ଚି ଗୁଟେ ପକେଇଦେଲି। ଆଉ ଏଟା ଦେଖ, ଲେସୁନ୍ ଦେଇଦେଲି। ଲେସୁନ୍ ଭାଜି ହେଇ ସାରିଲା ପରେ ଦେଇଦେମା ସେ ବରିକେ ରାନ୍ଧମା। ତେରେ ନନି ବସିଛେ ମୋର୍ କୁଲେ ବେଲେ ମୋବାଇଲଟା ହଲୁଛେ ଟିକେ ବେଶୀ, ସେ ହଲେଇ ଲାଗୁଛେ। ସେ କିଲ୍ଲଉଥିଲା, ହେଥିର୍ଲାଗି ମୁଇଁ ଭଏସ୍ ଓଭର୍ ଦଉଛେଁ, ନାହେଲେ ମୁଇଁ ସେଇଥିରେ ନ କହୁଥିଲି, ବାକି ସେ କିଲ୍ଲଉଥିଲା ମଝି ମଝିନେ ବେଲେ ହେଥିଲାଗି ଆଉ ଏଇଟା ପରେ ମୁଇଁ ଭଏସ୍ ଓଭର୍ ଦେଇ ଦଉଛେଁ। ଏଇଟା ଦେଖ, ଲେସୁନ୍ ହେଇଗଲା, ସେନୁ ଏଇଟା ବରିକେ ଦେଇ ଦଉଛେଁ। ବରିଟା ଭାଜି ଦେଲା ପରେ, ଭାଜି ହେଇ ସାରିଲା ପରେ ପାତଲଘଣ୍ଟା ଦେମା। ତ ମୁଇଁ ବରିକେ ଅଲଗା ଭାଜିକିରି, ମାନେ ଥରେ ଭାଜିକିରି ଅଲଗେଇକିରି ଦେଲେ ବି ଚଲସି, କିନ୍ତୁ ମୁଇଁ ହେଇଥିରେ ନ ଫେର୍ ପାତଲଘଣ୍ଟା ପକେଇଦେବି। କେତେ ଅଲଗଉଥିବି ଡବଲ୍ ବୁତା କହେଲି। ଆଉ ତେଲ୍ ବି ଅଧିକା ଲାଗ୍ବା। ଏଇଟା ମୁଇଁ ପାତଲଘଣ୍ଟାକେ ଦେଇ ଦଉଛେଁ। ପାତଲଘଣ୍ଟା ଯେତ୍କି ଲାଗ୍ବା ହେତ୍କି ଭଲ୍ ଲାଗ୍ସି ଶାଗ୍। ଯେତ୍କି ଲାଗ୍ବା ବେଲେ ତା ବୋଲି ପୁରା ଯେତେ ପାତଲଘଣ୍ଟା ଦେଲେ ଆଉ ଭଲ୍ ଲାଗ୍ବା କେଁ? ନି ଲାଗେ। ହେଲେ ଏଇଟା ମୁଇଁ ଯେତ୍କି ଲାଗ୍ବା ହେଇ ହିସାବରେ ଦେଇଛେଁ। ଆଉ ଏଟା ହଲ୍ଦି ଟିକେ ପକେଇଦେଲି ଆଉ ନୁନ୍ 2 ଚାମଚ ଦେଇଦେଲି। ମୁଇଁ ତ ସବୁ ଶାଗ୍ ତୁନ୍ରେ ହଲ୍ଦି ପକାସିଁ, ଆପଣମାନେ ଜାନିଛନ୍। ତ ମୁଇଁ ହେଟା ହଲ୍ଦି ପକେଇଦେଲି ଆଉ ପାତଲଘଣ୍ଟାକେ ଟିକେ ପାଏନ୍ ଦେଇଦେସିଁ ଆଉ ନା ଖାପି ଦେସିଁ। ପାଏନ୍ ଦେବାଟା ମୁଇଁ ଅବଶ୍ୟ ଦେଖେଇନି ଆପଣମାନଙ୍କୁ। ପାଏନ୍ ଟିକେ ନି ଦେଲେ ବରି ଯେନ୍ ଦିଆ ହେଇଛେ ହେଥିର୍ଲାଗି ଲଟ୍କି ଯିସି। ହେଥିର୍ଲାଗି ମୁଇଁ ପାଏନ୍ ଟିକେ ଦେଇଦେସିଁ, ବେଲେ ପାଏନ୍ରେ ସିଝି ଯିସି। ତ ପାତଲଘଣ୍ଟାରେ ଦେଖ, ଏଟା ସିଝିଗଲା, ଟିକେ ଟିକେ ଜଷ୍ଟ ରହିଯାଇଛେ। ହେଲେ ମୁଇଁ ସେଟାକେ ପାତିଆରେ ଇଏ କରିଦଉଛେଁ। ଆର୍ ନନିକେ ଏଖେନ୍ ମୁଇଁ ଉତରେଇ ଦେଲି। ସେ ପାଖ୍ରେ ଥିଲା ଯେ ତାର୍ ହେଟା ତାର୍ ମାଉସୀ ଆସ୍ଲା, ଇନର୍ ଯେନ୍ ମୋର୍ ମା ଘରର୍ ସେ ନନି ଛୁଆ ଆସ୍ଲା ବେଲେ, ଯ ଖେଲ୍ବ କହିଲି ବେଲେ ସେ ଗଲା। ଆଉ ସେମାନେ ବାହାରେ ଏଟା କାଚି କୁଡ଼ି ଖେଲୁଛନ୍। ବେଲେ ମୁଇଁ ଏଇଟା ରାନ୍ଧୁଛେଁ। ଏକ୍ଲା ଥିଲେ ସେ ସବୁବେଲେ ହେନ୍ତା ରକମ୍ କର୍ସି। ତାର୍ ସାଙ୍ଗେ ଛୁଆ ନି ହେବାର୍ ଖେଲ୍ବାର୍ ଲାଗି ବେଲେ ସେ କୁଥା କୁହୁରା କରୁଥିସି। ଆଉ ଜଣେ ହେଲେ ତାକେ ଭଲ୍ ଲାଗତା। ବେଲେ ଏଟା ସେ ତ୍ରିଶା ଆସ୍ଲା ବେଲେ ସେ ହେଟା ଖେଲିକେ ଗଲା। ଦେଖ, ପାତଲଘଣ୍ଟା ହେଇଗଲା। ଏଇଟା ଶାଗ୍କେ ଦେଖ, ମୁଇଁ ଛାନିକିରି ରଖିଥିଲି। ସେ ଶାଗ୍କେ ଏବେ ପକେଇ ଦଉଛେଁ ପାତଲଘଣ୍ଟାରେ। ଏବେ ଏଟାକେ ଟିକେ ଘାଣ୍ଟି ଦେମା। ଘାଣ୍ଟି ସାରିଲା ପରେ ଏଟା ଟିକେ ଢାପି ଦେମା, ଯେନ୍ତା କି ସବୁ ଶାଗ୍, ମାନେ ଶାଗ୍ ଥି ପାତଲଘଣ୍ଟା, ହଲ୍ଦି ଯେନ୍ ପକେଇଛେଁ, ନୁନ୍ ପକେଇଛେଁ, ସବୁ ଶାଗ୍ରେ ମିଶିଯିବା। ହେନୁ ରେଡ଼ି ହେଇଯିବା ଶାଗ୍। ମାନେ ସକାଲ୍ ପାଇଲେ ଦେଖ, ଖାଲି ସକାଲ୍ ପାଇଲେ ମାନେ ଖାଏବାର୍ ଧନ୍ଦା। କାଣା ନାସ୍ତା କରବି, ହେଟା ଚିନ୍ତା କରବ, କାଣା ନାସ୍ତା ବନାବି ସକାଲୁ। ସେନୁ ଭାତ୍ ତ କମନ୍ ଏ, ତାପରେ ସେଥିରେ ତୁନ୍, କାଏଁ ତୁନ୍ ରାନ୍ଧବି। ଆଜ୍ ତ ମୁଇଁ ବନ୍ଧାକୁବି ହେଟା ଭାଜିଲି, ଆଉ ଇଟା ସେ ବହଲ୍ ଶାଗ୍ ହେଦି କାଟିକେ ଗଲେ ବେଲେ ମିଲବା ନ ଭାବଲି, ଯେହେତୁ ଆମର୍ ଘରର୍ ବାବୁ ଯାଇଥିଲେ ନା କାଟିକେ, ସେ ମୋର୍ କକା ଶଶୁର୍ ଘରର୍, ବେଲେ ଆନବେ ସେ ଯେନ୍ତା ହେଲେ ଭାବିଥିଲି, ଆଉ ବହଲ୍ ଶାଗ୍‌କେ ହିଁ ରାନ୍ଧବି ଭାବୁଥିଲି, ନାହେଲେ ପାତଲ୍‌ଘଣ୍ଟା ଟିକେ ମାନେ ଚଟପଟି କରବି ଭାବୁଥିଲି। ଠିକ୍ ବହଲ୍ ଶାଗ୍ ବି ଆନଲେ ବେଲେ ଇଟା ବହଲ୍ ଶାଗ୍‌କେ ରାନ୍ଧି ଦେଇଛେଁ। ଦେଖ କେଡ଼େ ସୁନ୍ଦର୍ ସବୁଆଡ଼େ ମିଶିଗଲା। ହଲ୍ଦିଟା ଲାଗ୍‌ଲା ବେଲେ କେନ୍ତା ସୁନ୍ଦର୍ ହଲ୍ଦି କଲର୍ ଆସ୍‌ଛେ। ମୁଇଁ ସବୁ ଶାଗ୍‌ରେ, ସବୁ ପନିପରିବାରେ ମୁଇଁ ହଲ୍ଦି ପକାସିଁ। ହଲ୍ଦି ଟିକେ ନି ପକାଲେ ଭଲ୍ ନି ଲାଗେ। ତ ଏଇଟା ଦେଖ, ରେଡ଼ି ହେଇଗଲା ମୋର୍ ଶାଗ୍। ତ ଶାଗ୍‌କେ ଏବେ ଉତରେଇ ଦେମା। ଆଉ ଦେଖବ କେନ୍ତା ସୁନ୍ଦର୍ ଲାଗୁଛେ। ଦେଖ, ଶାଗ୍‌ଟା ବହୁତ୍ ସୁନ୍ଦର୍ ହେଇଛେ, ଖାଇବାର୍ ଲାଗି ବି ବହୁତ୍ ବଢ଼ିଆ ଲାଗ୍‌ସି। କେତେ ସୁନ୍ଦର୍ ଦିଶୁଛେ ଦେଖ। ତ ତାର୍ ବାପାକେ ଆଜ୍ ଦେବି ପହେଲା ଖାଇକେ। ସେ ଯାଇଛନ୍ ମାଏଟ୍ ବୁହି, ମାଏଟ୍ ବୁହିକିରି ଆଇଲେ, ପଖାଲ୍ ଖାଇବେ ବେଲେ ତାଙ୍କୁ ଦେବି। ତ ଏବେ ରଖିଦେଇଥିସି, ସେ ଆସୁଥିବେ। ଆଉ ଏଇଟା ସେ ପଲେଇ ଆସ୍‌ଲେ ଦେଖ, ଏଇଟା ଖାଇ ବସିଛନ୍, ତାଙ୍କୁ ଦେଇଛେଁ ଏଇଟା ଖାଇକେ। ସେ ବାସି ପଖାଲ୍ ହେଟା, ସାଜଲା ମର୍ଚିକେ ଚିଟକୁଛନ୍, ଆଉ ସେ ଉଇଲ୍ ଫାଲେ ଥିଲା ଯେ ହେଟା ଦେଇ ଦେଇଛେଁ। ଆଉ ଏଟା ରାତିର ଚାଟି ଶାଗ୍ ଥିଲା, ଚାଟି ଶାଗ୍‌କେ ଦେଇଛେଁ, ରାତିରେ ଚାଟି ଶାଗ୍ କରିଥିଲି। ଇଟା ହଉଛେ ସେ ବହଲ୍ ଫୁଲ୍, ବହଲ୍ ଶାଗ୍, ଚାଟି ଶାଗ୍, ଆଉ ସେଟା ଉଇଲ୍ ଆଉ ସେ ସାଜଲା ମର୍ଚି ଚିଟକିଛନ୍। କାଏଁ ନି ମଜା ଲାଗ୍‌ବା ବାସି ଭାତ୍ ସାଙ୍ଗେ? ସେଟା ଫେର୍ ତାସଙ୍ଗରେ ଖାଉଛନ୍, ବହୁତ୍ ବଢ଼ିଆ ଲାଗ୍‌ସି ତାସଙ୍ଗିରେ ଭାତ୍ ଖାଏବାର୍ ଲାଗି। ସେ ପଖାଲ୍ ଖାଉଛନ୍, ବାସି ପଖାଲ୍, ସେଟା ଫେର୍ ହାଣ୍ଡିର ବାସି ପଖାଲ୍। ତ ଆଜିର୍ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟରେ କହେବେ। ଆମେ ରହୁଛୁଁ, ଜୟ ମା ସମଲେଇ।